Hello guys, welcome to Patel Vlog. ଜୟ ମା ମଙ୍ଗଳା। ତ ଆମର ବଲାଙ୍ଗୀର ଜିଲ୍ଲାରେ ଏନ୍ତା ଗୁଟେ ଜାଗାଟେ ଅଛେ, ଯେନ୍କେ ଗଲେ ଆଉ ଆସ୍ବାର୍ ଲାଗି ମନ୍ ନି ଲାଗେ। ଆଉ ସେନ୍କେ ଗଲେ ପୁରା ଜୀବନ ପୁରା ଶାନ୍ତି ଲାଗ୍ସି, ମନ୍ ବି ପୁରା ହାଲକା ଲାଗ୍ସି। ତ ଚାଲୁନ୍, ଆଜି ଯିମା ସେ ଜାଗାକେ ବୁଲି। ତ ଦେଖି ପାରୁଥିବେ, ବାଇକ୍ ହେଇଯାଇଛେ ରେଡ଼ି। ତ ଲେଟ୍ ନି କରୁନ, ତ ଚାଲୁନ୍ ଯିମା ବୁଲି। ମୁଇଁ ଏଇଠି ଥିନି ଇଟା ବୁବେର୍ରେ, ତ ବୁବେର୍ ଇଟା ବାହାରି ଯାଉଛୁଁ। ଇଟା ଦେଖି ପାରୁଥିବେ, ଇଟା ଆସିଗଲୁନ ବୁବେର ପଞ୍ଚାୟତ। ଇଟା ଦେଖି ପାରୁଥିବେ, ତାର୍ ଗେଟ୍ ଇଟା ଏନ୍ତା ଅଛେ। ତ ଚାଲୁନ୍ ଯିମା ଆଗ୍କେ, ଆଉ ଭିଡ଼ିଓରେ ଦେଖମା କେନ୍ତା କାଣା ଅଛେ ଯେ। ତ ଚାଲୁନ୍, ଭିଡ଼ିଓରେ ବନି ରହୁନ୍। ଇଟା ହେଲା ବୁବେରର ପାନ୍ ଛକ୍ ବଲସନ୍ ଇଟା। ଇଟା ହଉଛେ 6 ମାଇଲ୍ ରାସ୍ତା, ଇଟା ଦେଖି ପାରୁଥିବେ ଲେଫ୍ଟ ସାଇଡ଼୍ରେ। ଆଉ ଇଆଡ଼େ ଗଲେ ସେ ସିଧା ଯେନ୍ ଅଛେ, ସେଟା ହଉଛେ ହାଟପଦା ରାସ୍ତା। ଆଉ ଲେଫ୍ଟ ସାଇଡ଼୍ରେ ଯେନ୍ ଅଛେ, ସେଟା 7 ମାଇଲ୍କେ ଯିବା। ତ ଆମେ ଯିମା 7 ମାଇଲ୍ ଆଡ଼ୁ। ତ ଚାଲୁନ୍, ଭିଡ଼ିଓରେ ବନି ରହୁନ୍ ଆଉ ଭିଡ଼ିଓର ମଜା ନଉନ୍। ଇଟା ଦେଖିପାରୁଥିବେ, ପୁଲିଆଟେ ଅଛେ, ଓଭରବ୍ରିଜ୍ ଅଛେ, ରେଲୱେର ଓଭରବ୍ରିଜ୍। ଆଉ ଏନେ ଦେଖିପାରୁଥିବେ, ଯେନ୍ ବତରା ପାଏନ୍ ଅଛେ ନି କେଁ, ଯଦି ଆର୍ ମାଲ୍ ହିଟି ଉଟା ପଡ଼ଲ ନି କେଁ, ପୁରା ଗଭାଙ୍ଗ ନ। ଚାଲୁନ୍ ଯିମା ଭିଡ଼ିଓରେ, ଆଗ୍କେ କାଣା କାଣା ଅଛେ ସବୁ ଦେଖମା, ଆଉ ଭିଡ଼ିଓର ମଜା ନେମା। ଏଟା ପହଞ୍ଚି ଗଲିନ 7 ମାଇଲ୍ ଛକ୍। ଏଟା ଦେଖିପାରୁଥିବେ, ଏଟା ହଉଛେ 7 ମାଇଲ୍ ଛକ୍। ସିଧା ଗଲେ ଆମର ସେ କେଶରକେଲା ରାସ୍ତା ଆଉ ଜାମଗାଁ ରାସ୍ତା ସିଧା ଗଲେ, ଆଉ ଲେଫ୍ଟ ସାଇଡ଼୍ରେ ଏଇଟା ସେ ବଲାଙ୍ଗୀର ରାସ୍ତା, ଆଉ ଏଇଟା ହଉଛେ ଜାମଗାଁ ରାସ୍ତା, ଏଇଟା ଦେଖିପାରୁଥିବେ। ଆଉ ଏଇଟା ସିଧା ଗଲା ସୋନପୁର ରାସ୍ତା, ସେ ଜାଗାଟା ଇଆଡ଼େ ଅଛେ। ତ ଚାଲୁନ୍ ଯିମା ସେ ଜାଗାକେ ବୁଲି, ଆଉ ସେନ କାଣା କାଣା ଅଛେ ସବୁ ଦେଖମା। ବାଟେ ଗଲା ବେଲେ ରାଇଟ୍ ସାଇଡ଼୍ରେ ଇଟା ଦେଖି ପାରୁଥିବେ, ଯେନ୍ ଆଜବେଷ୍ଟସ୍ ଥୁଆ ଅଛେ, ନିଲିଆ ଆଜବେଷ୍ଟସ୍ ଜିନିଷ ଅଛେ। ଇଟା ଗୋଦାମଟେ ଅଛେ ଇଟା। ଆମେ ଇନ ବହୁତଟେ ଗାଏ ମାନେ ଅଛେ, ଗାଏ ବଲଦ ରଖିଛନ୍, ଆଉ ଇନ ସବୁ ସେମାନଙ୍କର ସେବା ଯତନ କରାହେସି। ତ ଚାଲୁନ୍ ଆଗ୍କେ ଯିମା, ଆଉ ଫେର୍ କାଣା ଅଛେ ଯେ ସବୁ ଦେଖମା। ଇନ ମୁଇଁ ଆପଣମାନଙ୍କୁ ଗୁଟେ ଜିନିଷଟେ ଦେଖବାର୍ ଲାଗି ଚାହୁଁଛେଁ। ଇଟା ଦେଖି ପାରୁଥିବେ, ଯେନ୍ ଇଟା ଅଛେ, ବସ୍ ଷ୍ଟପ୍ଟେ ବନା ହେଇଛେ। ଇ ବସ୍ ଷ୍ଟପ୍ କାଏଁଥିର୍ ଲାଗି ଇନ କରାହେଇଛେ, ମୁଇଁ ନି ବୁଝି ପାରନି, ଆଜ୍ ତକ୍ ନି ବୁଝି ପାରନି। କାଏଁ ଯେ କି ସେନ ନା କେନ୍ ବସ୍ ଅଟକୁଛେ, ନା ସେନ କାଣା ହଉଛେ, ସେନ ଜଙ୍କସନ୍ ବି ନି ହେବାର୍ କି ସେନ ଆମର୍ ଇଟା ବି ନେନ, ଆମର୍ ଛକ୍ ବି ନେନ। ତ ସେନ ସେ ସୋଚ୍ କେ ସେନ ବନାବାର୍ ତାର୍ କାଏଁ ଜରୁରୀ ଥିଲା କେଜାନି? ଖାଲି ପଇସା ଖର୍ଚ୍ଚା, ସରକାର ଅଯଥା ପଇସା ଖର୍ଚ୍ଚା। ସେ ପଇସା ଯଦି କେନ୍ ଗରିବ୍ ଦୁଖୀକେ ଦେଇଥିଲେ ସେଟା ଲାଭ୍ ଦେଇଥିତା। ଇଟା ଦେଖି ପାରୁଥିବେ, ରାଇଟ୍ ସାଇଡ଼୍ରେ ଅଛେ ରାସ୍ତା ସେନ୍କେ ଯିବାର୍ ଲାଗି। ତ ଆମେ ପଲେଇ ଆସିଲୁନ ଇନ୍କେ। ତ ଚାଲୁନ୍, ଆଉ ବେଶୀ ଦୂର୍ ନାଇନ ସେ ଜାଗା। ଯିମା, ଦେଖମା କେନ୍ତା କାଣା ଅଛେ, ଆଉ ଭିଡ଼ିଓର ମଜା ନେମା। ଫାଇନାଲି ଗାଇସ୍, ଦେଖିପାରୁଥିବେ, ଇଟା ପହଞ୍ଚି ଆସିଲୁନ ଆମେ ସେ ଜାଗାକେ। ତ ଇଟା କେନ୍ ଜାଗା ତମେମାନେ ବି ଜାନିପାରବ ଆଉ ଟିକେ ଗଲେ। ଦେଖିପାରୁଥିବେ କେନ୍ତା ଅଛେ, ବାହାରୁ ତାର୍ ନଜାରା କେନ୍ତା ଅଛେ ଯେ। ଦେଖିପାରୁଥିବେ, ଇଟା ଶ୍ରୀ ତପୋବନ ଆଶ୍ରମ ବିଛୁପାଲି। ଆଉ ଇଆଡ଼େ ଏରୋ ଚିହ୍ନା ଦିଆହେଇଛେ। ଆଉ ଇଟା ଅଛେ ଆମର ତାର୍ ଗେଟ୍ଟା କେନ୍ତା ଅଛେ, ଦେଖିପାରୁଥିବେ ତାର୍ ଗେଟ୍ ଇଟା। ତ ଚାଲୁନ୍ ଯିମା ଭିତରକେ, ଆଉ କେନ୍ତା କାଣା ଅଛେ ତାର୍ ନଜାରା, ତାର୍ ମନ୍ଦିର୍ ଫନ୍ଦିର୍ କେନ୍ତା ଅଛେ ସବୁ ଦେଖମା। ତ ଚାଲୁନ୍ ଯିମା ଭିତରକେ। ତ ଇଟା ପଲେଇ ଆସଲି ଗାଇସ୍, ଦେଖିପାରୁଥିବେ ସେ ଭିତରକେ କେନ୍ତା ଅଛେ। ଦେଖିପାରୁଥିବେ ତାର୍ ରାସ୍ତାଟା, ଇଟା ମେନ୍ ରାସ୍ତା। ଆଉ ଇଆଡ଼େ ଅଛେ ମନ୍ଦିର୍ ଗୁଟେ। ତ ଚାଲୁନ୍ ଯିମା ମନ୍ଦିର୍ ଆଡ଼େ ଟିକେ ବୁଲି, କେନ୍ତା କାଣା ଅଛେ ସବୁ ଦେଖମା, ତାର୍ କେନ୍ତା ଅଛେ ଯେ। ଦେଖିପାରୁଥିବେ, ଇଟା ଶ୍ରୀ ତପୋଦେଶ୍ୱର ମହାଦେବ ଲେଖା ହେଇଛେ ମନ୍ଦିରର ନାଁ। ଇନେ ମହାଦେବ ମହାପ୍ରଭୁ ପୂଜା ପାଏସନ୍। ତ ତାର୍ ଗେଟ୍ଟା କିଛି ଏନ୍ତା ଅଛେ। ତ ମନ୍ଦିରଟା ବନ୍ଦ ଅଛେ ଇହାଦେ। ତ କାଁ କର୍ମା, ଭାଗ୍ୟ ଖରାପ, ମହାପ୍ରଭୁ ଦର୍ଶନ ହେଇ ନି ପାରଲା। ତ କିଛି କଥା ନାଇଁ, ଯଉନ୍ ଯିମା ଆଗକେ, ଆଉ କାଣା ଅଛେ ଯେ ସବୁ ଦେଖମା। ତ ଇଟା ହେଲା ତାର୍ ମେନ୍ ରାସ୍ତାଟା। ଇଟା ଦେଖିପାରୁଥିବେ, ଦୁଇ ଆଖି ପାଖି ଗଛ୍ ମାନେ ଅଛେ, ଦେଖିପାରୁଥିବେ, ଶୋ ଗଛ୍ ମାନେ ଲଗା ହେଇଛେ। ଆଉ ଇନେ ଆମର୍ ବେଦି ମାନେ ବନା ହେଇଛେ, ଦେଖିପାରୁଥିବେ, ବେଦିରେ ଫିର୍ ମାର୍ବଲ ବସା ହେଇଛେ। ତ ଇନେ ଆସ୍ଲେ ବସି ପାରବେ, ରେଷ୍ଟ ନେଇ ପାରବେ। ଧୁରିଆରୁ ଯଦି ଚାଲି ଚାଲି ଆଉଛନ୍ ଜାଗାକେ, ତ ଇନେ ବସିକିରି ଛନେ ରେଷ୍ଟ ବି ନେଇ ପାରବେ, ଆଉ ଛାଁ ତଲେ ବସିକିରି ମଜା ବି ନେଇ ପାରବେ। କୁଲୁ କୁଲୁ ପବନ ବି ମାରବା, ଭଲ୍ ଲାଗ୍ବା। ତ ଚଲୁନ୍ ଯିମା ଆଗ୍କେ, କେନ୍ତା କାଣା ଅଛେ ଆଉ ବି ଦେଖମା। ତ ଚଲୁନ୍ ଭିଡ଼ିଓରେ ବନି ରହୁନ୍ ଆଉ ଭିଡ଼ିଓର ମଜା ନଉନ୍। ବାହାରିଆ ନଜାରା ତ ଦେଖିଦେନା, ଇହାଦେ ଚାଲୁନ୍ ଯିମା ମେନ୍ ଜାଗା, ଆମର୍ ଆଶ୍ରମ ଯେନ୍ ଅଛେ, ସେ ଜାଗାକେ ଯିମା, ଆଉ ଦେଖମା ତାର୍ ସିଆଡ଼େ କେନ୍ତା କାଣା ଅଛେ ଯେ। ତ ଏଟା ଦେଖି ତ ପାରୁଥିବେ, ଆମର୍ ଶୋ ଗଛ୍ ମାନେ ଲାଗିଛେ ଧାଡ଼ିକେ ଧାଡ଼ି, କେନ୍ତା ସୁନ୍ଦର ଦିଶୁଛେ ଦେଖି ପାରୁଥିବେ। ଆମର୍ ଇଆଡ଼େ ରାତି ଲାଇଟ୍‌ର ବି ସିଷ୍ଟମ୍ ଅଛେ, ଇଟା ବଲ୍ବ ମାନେ ବି ଦିଆହେଇଛେ, ଦେଖି ପାରୁଥିବେ। ଆଉ ଇନ ଫୁଲ୍ ଗଛ୍ ମାନେ ବି ଅଛେ, ଇଟା ସବୁ ଫୁଲ୍ ଗଛ୍ ମାନେ, ଫୁଲ୍ ମାନେ ଫୁଟସି, ଇହାଦେ ତ ଫୁଲ୍ ମାନେ ନି ଫୁଟି। ତ ଚାଲୁନ୍ ଯିମା ଆଗ୍କେ ଆଉ ଦେଖମା। ଇଟା ଦେଖି ପାରୁଥିବେ, ଶ୍ରୀ ତପୋବନ ଆଶ୍ରମ ଲେଖା ହେଇଛେ, ଇଟା ହଉଛେ ସେ ଆଶ୍ରମ। ଆଉ ଇନେ ବାବାଟେ ବି ରହେସନ୍, ଇହାଦେ ତ ନାଇନ। ତ ଚାଲୁନ୍ ଯିମା ଆଗ୍କେ ଆଉ ଦେଖମା କାଣା କାଣା ଅଛେ ଯେ। ଇଟା ଗୁଟେ ଦେଖି ପାରୁଥିବେ, ଛୋଟିଆ ଟ୍ରାକ୍ଟରଟେ ଅଛେ ସୋନାଲିକାର, ଆଉ ଇନ ଲାଗିଛେ, ନଙ୍ଗଲ ବି ଲାଗିଛେ, ଦେଖି ପାରୁଥିବେ। କାଏଁ ବେଲେ ଇନ ଆମର୍ ଯେନ୍ ଚାଷ୍ ବାଡ଼ି ବି କେନେ କାଣା କାଣା କରୁଥିବେ ବୋଧେ, ତ ସେଥିର୍ଲାଗି ଗଛ୍ ଗୁଛା ଜଗାବାର୍ ଲାଗି ଇଟା କରାହେଇଛେ। ଇନ ପାଏନ୍ ଟ୍ୟାପ୍ ମାନେ ବି ଅଛେ, ପାଏନ୍ କଲ୍ ମାନେ, ଆମର୍ ଗଛ୍ ମାନକେ ପାଏନ୍ ଦେବାର୍ ଲାଗି ସବୁ ଇନ ସବୁ ସୁବିଧା ଅଛେ। ଜାଗାଟା ଭଲ୍ ଅଛେ, ମସ୍ତ ଅଛେ, ପୁରା ଦିଲ୍ ଖୁସ୍ ହେଇଯିବା। ଥରେ ଆସୁନ୍ ଆଉ ଇନକେ ଥରେ ଭିଜିଟ୍ କରୁନ୍। ଇଟା ହଉଛେ ବଲାଙ୍ଗୀରରୁ ମାତ୍ର 15 କିଲୋମିଟର, 15 କିଲୋମିଟର ଅଛେ ଇ ତପୋବନ ଆଶ୍ରମଟା। ଆଉ ଇଟା ଅଛେ ଆମର୍ ଝାର ବଲାଙ୍ଗୀର ରାସ୍ତାରେ ଅଛେ। ଆଉ ବିଛୁପାଲି ଯେନ୍ ଅଛେ, ବିଛୁପାଲିର ଯେନ୍ ରେଲୱେ ଷ୍ଟେସନ୍ ଅଛେ, ବିଛୁପାଲି ରେଲୱେ ଷ୍ଟେସନ୍ ଗଲା ବେଲକେ ବାଟେ ଏକା ପଡ଼୍ସି। ମେନ୍ ରୋଡ଼ରୁ ମାତ୍ର 500 ମିଟର ଦୁରିଆ ଅଛେ। ତ ଚାଲୁନ୍ ଆଉ କାଣା ଅଛେ ସବୁ ଦେଖମା ଆଉ ତପୋବନର ମଜା ନେମା। ତ ଚାଲୁନ୍ ଭିଡ଼ିଓରେ ବନି ରହୁନ୍ ଆଉ ଭିଡ଼ିଓର ମଜା ନଉନ୍। ଇଟା ଗୁଟେ କାଣା ଗୁଟେ ଅଛେ ବୋଲିକି ଦେଖି ଆଇନୁ। ଇଟା ବାଡ଼ା ବୁଡ଼ି ଦିଆହେଇଛେ, ଦେଖି ପାରୁଥିବେ। ତ ଇନେ ଗୁଟେ ବନ୍ଧଟେ ଅଛେ, ବଡ଼ ବନ୍ଧଟେ ଅଛେ, ଇଟା ଦେଖି ପାରୁଥିବେ। ମାଛ୍ ଫାଛ୍ ଥିବେ ବୋଧେ, ଛାଡ଼ିଥିବେ କି କେନ୍ତା କହି ନି ପାରେ। ବାକି ବନ୍ଧଟା ବହୁତ ବଡ଼ ଅଛେ, ଦେଖି ପାରୁଥିବେ। ତ ପାଏନ୍ର ଅସୁବିଧା ବି କିଛି ନି ହୁଏ ଇନ। ଇନ ବୋଧେ ସୋଚ୍ ଆମର୍ ପାଏନ୍ ଯେତେବେଲେ ଅସୁବିଧା ହେସି, ଇନୁ ନଉଥିବେ ବୋଧେ। ତ ସେତେ ତ ମୁଇଁ ନାଇଁ ଜାନି। ତ ଚାଲୁନ୍ ଯିମା ଆଗ୍କେ, ଆଉ ବି ଏରିଆ ଅଛେ ତେଲ୍, ଆଉ ବି ଜାଗା ମାନେ ଅଛେ ତେଲ୍, ତ ସେ ସବୁ ମାନେ ଦେଖମା। ତ ଚାଲୁନ୍ ଭିଡ଼ିଓରେ ବନି ରହୁନ୍। ସିଆଡ଼ୁ ଟିକେ ଆସ୍ଲା ପରେ ଇନ ଗୁଟେ ଦେଖିପାନୁ ମନ୍ଦିର୍ ଗୁଟେ ଅଛେ, ଇଟା ଦେଖିପାରୁଥିବେ, ଭଲସେ ଟିକେ ଜନା ନି ଯିବାର୍। ତ ଇଟା ହଉଛେ ହନୁମାନ ମହାପ୍ରଭୁ ମନ୍ଦିର୍, ଇଟା ହନୁମାନ ମନ୍ଦିର୍। ତ ଚାଲୁ ପାଖକେ ଟିକେ ଯିମା ଆଉ ଦେଖମା କେନ୍ତା ଅଛେ ଯେ ମନ୍ଦିର୍ ଆଉ ମୂର୍ତ୍ତି କେନ୍ତା ଅଛେ ବି ଟିକେ ଦେଖମା। ତ ଦେଖିପାରୁଥିବେ, ଏନ୍ତା ମସ୍ତ ଡିଜାଇନରେ କରାହେଇଛେ, ଏନା ରଖାହେଇଛେ। ଆଉ ଇଟା ହଉଛେ ସେ ହନୁମାନ ମୂର୍ତ୍ତିଟା, ଦେଖି ପାରୁଥିବେ। ତ ଚଲୁନ୍, ଏନ୍ତା କିଛି ଅଛେ ଆମର ହନୁମାନ ମନ୍ଦିର। ତ ଚଲୁନ୍ ଯିମା ଆଗକେ। ଇଟା ଅଛେ ଆମର, ସିଧା ଆଇଲେ ବି ହେବା, ସିଧା ଆସଲେ ବି ହେବା ଆମର ହନୁମାନ ମନ୍ଦିର ନିକେ, ଆମର ସେ ମେନ୍ ବାଟ ଆଡୁ। ତ ଚଲୁନ୍ ଆଉ ଟିକେ ଆଗକେ ଯିମା, ଆଉ ବି କାଁ କାଣା ଅଛେ ସବୁ ଦେଖମା। ତ ଗାଇସ୍, ଦେଖିପାରୁଥିବେ ଇଟା, ଇନ ଆମର ସବୁ ଯେତେ ଫଲମୂଲ ଗଛ୍ ଇନ ସବୁ ଅଛେ। ଏଇଟା ଗୋଟେ ମାଜା ଗଛ୍ ଅଛେ, ମାଜା ଗଛ୍ ମାନେ ଲାଗିଛେ। ଆଉ ସିଆଡ଼େ ଅଏଁଲା ଗଛ୍ ମାନେ ବି ଅଛେ, ଇଟା ଦେଖିପାରୁଥିବେ। ଆଉ ବୁରୋ ଗଛ୍ ମାନେ ବି ଅଛେ, ମାୟା, ବୁରୋ, ଲେମ୍ହଉ, କମଲା, ସାନ୍ତରା ସବୁ ଗଛ୍ ଅଛେ ଇନ, ଦେଖିପାରୁଥିବେ। ତପୋବନ ବେଲେ ପୁରା ସେ ତପୋବନ ଆଏ, ପୁରା ଦିଲ୍ ଖୁସ୍ ହେଇଯିବା, ଆଉ ମନ୍ ପୁରା ଶାନ୍ତି ହେଇଯିବା, ଜାଗାଟା ପୁରା ହେନ୍ତା ଅଛେ। ତ ଦେଖିପାରୁଥିବେ ଏନ୍ତା କିଛି ଅଛେ ଇଟା, ଆମର ସେ ଗଛ୍ ମାନେ, ସେ ଶୋ ଗଛ୍ ମାନେ ଇଟା ଏନ୍ତା କିଛି ଅଛେ, ଆମର ସେ ରାସ୍ତା ଆଡ଼ର୍ଟା। ତ ଚଲୁନ୍ ଯିମା ଆଉ ଟିକେ ଆଗକେ, ଆଉ ଦେଖମା କାଁ କାଣା ଅଛେ ଯେ। ଆଉ ଟିକେ ଆସ୍ଲା ପରେ ଇଟା ଦେଖିପାରୁଥିବେ, ଆମର କଣ୍ଟା କଣ୍ଟା ଗଛ୍ ଅଛେ ଇଟା। ଇ ଗଛ୍ର ନାଁ କିଏ ଜାନିଛନ୍, କମେଣ୍ଟ କରବେ, ଇ ଗଛର୍ ନାଁ କାଏଁ ନା ଯେ। ତ ଚଲୁନ୍, ଇଟା ବି ଲାଗିଛେ, ବନେ ଦୁରା ଅଛେ, ଇଟା ଡେଙ୍ଗ୍ ଡେଙ୍ଗ୍ ବି ହେଇଛେ। ତ ଇଟା କାଏଁ ଗଛ୍ ଯେ କମେଣ୍ଟ ମାଧ୍ୟମରେ ଜଣାବେ, ଯେ ଜାନିଛନ୍ କାଏଁ ଗଛ୍ ଇଟା ଯେ। ଆଉ ଇଟା ବି କାଏଁ ଗଛ୍ ଟିକେ ଦେଖୁନ୍, ଆଉ କାଏଁ ଗଛ୍ ଯେ ଇଟା ବି ଯେ ଜାନିଛନ୍ କହେବେ ଇଟା କାଏଁ ଗଛ୍ ଯେ। ନିଜର୍ ଜୀବନର୍ ଟିକେ ମୂଲ୍ୟବାନ ସମୟ ବାହାର କରିକରି ଇନକେ ଘାଏ ଆସୁନ୍ ଘାଏ, ଆଉ ନିଜର୍ ମନ୍ ଶାନ୍ତି ପୁରା ଲାଗ୍ବା ଦେଖିବେ, ଆଉ ଜୀବନ ପୁରା ସୁଖମୟ ଲାଗ୍ବା। ତ ଆଜିର ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ, ଆଉ ଭଲ୍ ଲାଗଲା ବେଲେ ଲାଇକ୍ ଟେ କରବେ ଆଉ ସେୟାର କରବେ, ଆଉ ଯେନ୍ ମାନେ ଭିଡ଼ିଓରେ ମୋର୍ ଚ୍ୟାନେଲ୍କେ ନୂଆ ଆସିଛନ୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ତ ଫେର୍ ଭେଟ୍ ହେମା ଆଉ ଗୁଟେ ନୂଆ ଭିଡ଼ିଓରେ, ତ ସେତେ ଦିନ ତକ୍ ଟାଟା, ବାଏ ବାଏ।